ଯେତେ ମୋର୍ ଓଡ଼ିଶାବାସୀ, ଯେତେ ମୋର୍ କଳାହାଣ୍ଡି, ଯେତେ ମୋର୍ ସମ୍ବଲପୁରୀ ଭାଇ ଭଉଣୀ, ସବକେ ନମସ୍କାର। ଭାଇମାନେ, ଇଟା ହେଲା ମୋର୍ ନୂଆ ବ୍ଲଗ୍, ଫାର୍ଷ୍ଟ ଚ୍ୟାନେଲ୍ ଖୁଲିଛେଁ ଆର୍ ମୁଇଁ ଆପଣମାନଙ୍କର ବିଷୟରେ ଇ ଚ୍ୟାନେଲ୍ଟା ଛାଡ଼ି ଦେଇଛେଁ। ଆମେ କଳାହାଣ୍ଡିଆ ଭେଡ଼ିଆ ମାନେ ଘୁମରା ଧରିଆ। ଯେତ୍କେ ଲୋକମାନେ ୟୁଟ୍ୟୁବ୍ ବ୍ଲଗ୍ ଭିଡ଼ିଓ ବନଉଛନ୍, ତ ମୁଇଁ ବି ଦେଖିଲି ଗୁଟେ ବ୍ଲଗ୍ ଭଲ୍ ଚାଲୁଥିଲା, ତ ମୁଇଁ ଭାବଲି କି ମୁଇଁ ବି ଗୁଟେ ବ୍ଲଗ୍ କରସି ଯେ ଆପଣମାନଙ୍କର ପାଖକେ ମୋର୍ ଭିଡ଼ିଓଟା ପହଞ୍ଚି ପାରବା। କଳାହାଣ୍ଡିଆ ଘୁମରା ଧରିଆ ବରାତି। ହେ ଆମେ କଳାହାଣ୍ଡି। ମୁଇଁ ହଉଛେଁ ଭାଇ ଭଉଣୀମାନେ କୁଟରାବାଲି ଗ୍ରାମ, ଓଡ଼ିଶାର କଳାହାଣ୍ଡି ଜିଲ୍ଲାର। ଆର୍ ମୁଇଁ 10 କ୍ଲାସ୍ ପଢ଼ିଛେଁ। ଘରର ପରିସ୍ଥିତି ଲାଗି ତ ଭାଇମାନେ ଇ ସବ୍ ପଢ଼ାପଢ଼ି କରି ନାଇଁ ପାରି, ତ ସେଥିର୍ ଲାଗି ଇ ବ୍ଲଗ୍ଟା ବନଉଛେଁ। ବ୍ଲଗ୍ଟା ବନାବାର କାରଣ ହେଲା କି ମୁଇଁ ଆପଣଙ୍କର ପାଖେ ମୋର୍ କଥାଟା ପହଞ୍ଚେଇ ପାରମି, ସେଥିର୍ ଲାଗି। ଆର୍ ଯଦି ମୋର୍ ବ୍ଲଗ୍ ଯଦି ଭଲ୍ ଲାଗ୍ବା, କଳାହାଣ୍ଡି ଆର୍ ସମ୍ବଲପୁରୀ ଭାଷାରେ ଏଖା ଇ ବ୍ଲଗ୍ଟା ଯିବା। ଆର୍ ମୁଇଁ ଏବେ ଦେଖ, ଇ ଯେ ଦିଶୁଛେ ଖଜୁର ଡାଲ୍, ଖଜୁର ଇଆଡ଼େ ଯାଇଛେଁ ଏବଂ ଇଡୁ ଆଡ଼େ କାମ୍ ଅଛେ। ତ ଇଟା ମୁଇଁ ଯିବା ବେଲେ ଗୁଟେ ବ୍ଲଗ୍ ଗୁଟେ ବନେଇ ପକେଇଛେ, ହେଥିର୍ ଲାଗି ଯଦି ବ୍ଲଗ୍ଟା ଆପଣମାନକେ, ମୋର୍ ଭାଇ ବହେନ୍ ମାନକେ, ମୋର୍ କଳାହାଣ୍ଡି, ଓଡ଼ିଶା, ସମ୍ବଲପୁର ସବକେ ଯଦି ଭଲ୍ ଲାଗ୍ବା, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ବ୍ଲଗ୍କେ ଟିକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବ, ସେୟାର କରିଦେବ। ଆର୍ ଏନ୍ତା ଏନ୍ତା ବ୍ଲଗ୍ ଭିଡ଼ିଓ ଆପଣମାନଙ୍କର ଲାଗି ମୁଇଁ ଆର୍ ଭଲ୍ ଭଲ୍ ବ୍ଲଗ୍ ଭିଡ଼ିଓ ବନାମି। ତ ରହୁଛେଁ, ନମସ୍କାର, ଜୟ ହିନ୍ଦ, ଜିନ୍ଦାବାଦ, ଜୟ ଓଡ଼ିଶା।